ଆରେ ବାହ, ଦେଖୁନ୍, ମିନି ବୁଟି ସମ୍ବଲପୁରୀ ଶାଢ଼ୀ, ଧଡ଼ି ସବଟା ସାଙ୍ଗେ ଆସୁଛେ, ଧଡ଼ିଟା ପାଟ ସୂତାରେ ୱାର୍କ ହେଇଛେ। ମାତ୍ର 2900। 2900। ଇତାର ଆଞ୍ଚଲ ଟିକେ ଦେଖିଦେବେ, ବହୁତ ଖାସ୍ କଲେକ୍ସନ ହେଇଛେ। ତାର ଆଞ୍ଚଲ ଦେଖିଦେମା, ଏ ଦେଖୁନ୍। ଆଞ୍ଚଲ ବି ବହୁତ ବଢ଼ିଆ। क्या बात है! ବମକେଇ ଷ୍ଟ୍ରିପ୍ ମଧ୍ୟେ ସମ୍ବଲପୁରୀ ବାନ୍ଧ ପଡ଼ିଛେ। ଓ ଭାଇ, ଲୁକ୍ ସୋ ବ୍ୟୁଟିଫୁଲ! ଭଲସେ ଦେଖୁନ୍, ପୁରା ହାର୍ଟ ଟଚିଂ କଲେକ୍ସନ ହେଇଛେ, ପୁରା ହାର୍ଟ ଟଚିଂ କଲେକ୍ସନ। ଯାହାକେ ବି ସମ୍ବଲପୁରୀ ଶାଢ଼ୀ ଘିନବାର ଅଛେ, କାହ୍ନା ହ୍ୟାଣ୍ଡଲୁମ୍ କେ ଆସୁନ୍, ସମସ୍ତକୁ welcome bonus ଦିଆଯିବା। କେନ୍ତା ବୋନସ୍? ସେଟା ଭିଡିଓ କେ ଲାଷ୍ଟ ତକ୍ ଦେଖଲେ ଆପଣଙ୍କୁ ସେଟା ଜନା ପଡ଼ବା। ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। ମୁଇଁ ସମଲେଇ ମନ୍ଦିର ପାଖକେ ପଲେଇ ଆସିଛେଁ, ଆଉ ବର୍ତ୍ତମାନ ମୁଇଁ ଅଛେଁ କାହ୍ନା ହ୍ୟାଣ୍ଡଲୁମ୍ରେ। ଆଉ ଦେଖମା ଆଜି ଆମକୁ ଇ ଭିଡିଓରେ କେନ୍ତା କଲେକ୍ସନ ମିଲବା। ସବୁଠାନୁ ପହଲା ତ ମୁଇଁ ନାନୀକୁ ଆଉ ଥରେ ୱେଲକମ୍ କରମି। ନାନୀ ଜୁହାର, କେନ୍ତା ନାନୀ, ଭଲ ଅଛନ୍? ହେଲେ ନାନୀ, ଆଜିର ଇ ଭିଡିଓରେ ଆମକୁ କେତେରୁ କେତେ ଭିତରେ କଲେକ୍ସନ ମିଲବା? କଲେକ୍ସନ ତ ଆପଣଙ୍କର 250 ନୁ ଷ୍ଟାର୍ଟିଂ ଅଛେ। ଆପଣଙ୍କର 250 ଷ୍ଟାର୍ଟିଂ ହେ? ହଁ, 250 ନୁ ଷ୍ଟାର୍ଟିଂ ଅଛେ। ସେଟା ଅଛେ 10,000, 12,000 ଯାକେ, ଲେକିନ ଆଜି ଆମେ 2000 ରେ ସ୍ପେଶାଲ ଦେଖମା। ଆଚ୍ଛା, 2000 ନୁ ଉପର କେ ଯିମା। ଉପର କେ ଯିମା। ଠିକ୍। ତ ନାନୀ, ମୂଲ କେନୁ କରମା, ମହଙ୍ଗା ନୁ କି ଶସ୍ତା ନୁ? ଦେଖ, ଇ ସବୁ ଶାଢ଼ୀ ତ ସମସ୍ତଙ୍କର ପାଖେ ଆଭେଲେବଲ ଅଛେ। ହଁ। ଓନୁ ବି ବଣ୍ଡଲ ବଣ୍ଡଲ ଅଛେ, ଆଉ ବି ବଣ୍ଡଲ ପଛାଡ଼େ ବି ରଖିଛେ। ହଁ। ବହୁତ ଶାଢ଼ୀ ଅଛେ, ହଁ। ବଣ୍ଡଲ ବଣ୍ଡଲ ବି ନେଇ ପାରବେ। ଆଚ୍ଛା, ଆଚ୍ଛା, ଇଟା ନା, ଇଟା ତ ସବୁ ଜାଗାରେ ଦେଖବାକେ ମିଲୁଛେ। ହଁ, ଇଟା ପର ପିସ୍ କେତେ ପଡ଼ବା ଇଟା? ଇଟା 1000 ଟଙ୍କା। ଇଟା 1000 ଟଙ୍କା, ନାଇଁ କି? ଇଟା 700 ଟଙ୍କା। କେନ୍ଟା? ଇଟା 700 ଟଙ୍କା। ହେଟା 700 ଟଙ୍କା। ଅଛି, ହଁ। ଆଚ୍ଛା, ଆଚ୍ଛା। ଇଟା ବି 1000 ବାଲା? 1000 ବାଲା। 1000 ବାଲା ନା? ହଁ, ଇଟା 1100 ବାଲା। ଆଚ୍ଛା, ଇଟା 1100 ବାଲା। ହଁ। ଆଚ୍ଛା, ଦେଖୁନ୍, ଇଟା ଟିକେ ଖୁଲିକେ ଦେଖେଇଦେବେ। ହଁ। ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନ ହେଇଛେ। ହଁ। ମାନେ ଏମ୍ବ୍ରଏଡରୀରେ, ମାନେ ଇଟା କାଣା ସପ୍ଟା କାମ ପଡ଼ିଛେ। କାମ ହେଇଛେ। ଦେଖୁନ୍। ଆଉ ବହୁତ ସୁନ୍ଦର ଅଛି। ଏ ଦେଖୁନ୍, ଝରଣା ଶାଢ଼ୀରେ ସପ୍ଟା କାମ ପଡ଼ିଛେ। ଆଉ କେତେ, 1100 ଇଟା? ହଁ। ଇଟା 1100 ରହେବା ନା? ଆଉ ଦେଖୁନ୍, ଆପଣମାନକୁ ସେ ଭେରାଇଟିରେ ବହୁତ ସାରା କଲର ଅପସନ୍ସ ମାନେ ମିଲିଯିବା। ଇହାଦେ ଆମେ କିଛି ପେଚୱାର୍କ ଶାଢ଼ୀର ଭେରାଇଟିସ୍ ଦେଖମା, କାଣା ନୂଆ ଆସିଛେ। ସବୁ ନୂଆ ଡିଜାଇନ। ଏ ଦେଖୁନ୍, ମୁଇଁ ଆପଣଙ୍କୁ କ୍ୟାଟଲଗ ଦେଖେଇ ଦଉଛେ, ନୂଆ ଆସିଛେ। ଆର୍ ଇଟା କେତେ କହୁଛନ୍? 1900। 1900 ଟଙ୍କା। ଆଚ୍ଛା, ଇଟା ରହେବା? 1900। 1900। ଇ ସବୁ 1900। ଦେଖୁନ୍, ସବୁ 1900 ରେଞ୍ଜରେ ଆସବା। ଦେଖୁନ୍ ଭେରାଇଟି, ସବୁ 1900। ଦେଖୁନ୍, ଇ ସବୁ 1900 ରେଞ୍ଜରେ ଆସବା। ଆଉ ବି ଅଛି। ଦେଖୁନ୍। ଆଉ ବି ଅଛି। ଆଉ ବି ଅଛେ ନି? ହଁ। ଏ ଦେଖୁନ୍, ଇଆଡ଼େ ବି ଅଛେ। ଆଉ ବି ଅଛି। ଜଷ୍ଟ ସାମ୍ପଲ ଏ ଇଟା। 700 ଟଙ୍କା। ଦେଖୁନ୍, ଫୁଲ ସପ୍ଟାରେ ପେଚୱାର୍କ ଶାଢ଼ୀ, ଆଉ ଆପଣଙ୍କୁ ଇଟା 2200 ଟଙ୍କା ପଡ଼ବା। ତାର ବାଦେ ଇଟା ଦେଖୁନ୍, ଇଟା କେତେ ରହେବା? 2200, ସବୁ 2200। ଇଟା ସବୁ 2200 ନି? ଦେଖୁନ୍, ସପ୍ଟା ଉପରେ 2200 ଟଙ୍କାରେ ଆସୁଛେ। ଆଉ ଇଟା ବି ଦେଖୁନ୍, ବଢ଼ିଆ ଲାଗୁଛେ ଇଟା, ମାତ୍ର 2200 ଟଙ୍କା। ଯଦି ଆପଣମାନକୁ ଇ ଭିଡିଓ ଭଲ୍ ଲାଗବା, ଲାଇକ୍ ଜରୁର କରବେ, ସେୟାର ବି କରବେ, ଆଉ ଆପଣଙ୍କର ଇ ସାନ ଭାଇକେ ସପୋର୍ଟ କରବା ଲାଗି ଚ୍ୟାନେଲ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ ବି ଜରୁର କରବେ। ତ ଆଜିର କଲେକ୍ସନ ଲୋଏଷ୍ଟ ରୁ ଷ୍ଟାର୍ଟ ହେବା, ପିଓର ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀ, ଆଉ ପୁରା ଫାଇନ୍ ସୂତାରେ କଲେକ୍ସନ ଦେଖୁନ୍, ଆଉ ଧଡ଼ି ଦେଖୁନ୍, ପୁରା ଅରିଜିନାଲ ସୂତାରେ ୱାର୍କ ହେଇଛେ, ଆଉ ଶାଢ଼ୀର ଲୁକ୍ ଦେଖୁନ୍, ପୁରା ଅରିଜିନାଲ ସମ୍ବଲପୁରୀ ଶାଢ଼ୀ। ଇଟା କେତେ ତକ୍ ରହେବା? ଇଟା 2300 ଟଙ୍କା। 2300 ଟଙ୍କା। ତ ଆମେ ଏନ୍ତି ସବୁ ଗୁଟେ ଗୁଟେ କରି ସବ୍ କଲେକ୍ସନ କେ ଦେଖମା, କାଣା ନୂଆ ଆସିଛେ। ଦେଖୁନ୍, ଆର୍ ଗୁଟେ ଅରିଜିନାଲ ସୂତା ହାତ ବୁନା ସମ୍ବଲପୁରୀ ଶାଢ଼ୀ। 2500। 2500 ଟଙ୍କା। ଇତାର ଲୁକ୍ଟା ଟିକେ ଦେଖି ଦଉନ୍, କେନ୍ତା ଦିଶୁଛେ। ଇଟା ତାର ଆଞ୍ଚଲ ସାଇଡ୍ ଏ, ଆଉ ବଡି ସାଇଡ୍ ପଲଟି ମାରିଦେବେ। ଦେଖୁନ୍, ପୁରା କାମ। ଆପଣମାନେ ଯୁଡ଼ା ଯୁଡ଼ା ବି ପାଇଯିବେ। ଯୁଡ଼ା ଯୁଡ଼ା ବି ଆମକୁ ମିଲବା। ଏ ଦେଖୁନ୍, ଯୁଡ଼ା ଯୁଡ଼ା ବି ଯଦି ଚାହେବେ ତ ମିଲବା। ଇଟା ଗୁଟେ ଅଲଗା ଡିଜାଇନରେ ଅଛେ, ଦେଖୁନ୍। ଯୁଡ଼ା ଯୁଡ଼ା ବି ମିଲିଯିବା। ତ ଇଟା ଜଷ୍ଟ ଗୁଟେ ଗୁଟେ ସାମ୍ପଲ ଆପଣମାନକୁ ଦେଖା ହଉଛେ। ଆଚ୍ଛା, ଇଟା ବି କେତେ ତକ୍ ଆସବା ଇଟା? ଇଟା ବି ଆପଣଙ୍କର 2300 ଟଙ୍କା। 2300 ଟଙ୍କାରେ ଆସିଯିବା। ଦେଖମା ଆମେ ନୂଆ କଲେକ୍ସନ କାଣା ଆସିଛେ। ୱାଓ, ବ୍ୟୁଟିଫୁଲ କଲେକ୍ସନଟେ ହେଇଛେ, ପୁରା ପାଲି ସୂତାରେ କଲେକ୍ସନ। ଦେଖୁନ୍, ହାଫ ହାଫ ହିସାବେ ଡିଜାଇନଟା ହେଇଛେ। ଆଚ୍ଛା। 2500। ମାତ୍ର 2500? ମାତ୍ର 2500। ବଢ଼ିଆ, 2500 ରେଞ୍ଜ ରହେବା। ଦେଖମା ନେକ୍ସଟ କଲେକ୍ସନ ଆଉ କେନ୍ତା ଭେରାଇଟି ଆମକୁ ମିଲବା। ଦେଖୁନ୍, ପୁରା ମୟୂରୀ ପଏଙ୍କରେ ଯେନ୍ତା ଡିଜାଇନ ଥିସି, ଇଥି ପୁରା ହେଇ ସମାନେ କାମ ହେଇଛେ। ଦେଖୁନ୍, ପ୍ଲେନ୍ ଧଡ଼ି କଲେକ୍ସନ ଏ। ବଢ଼ିଆ, ରେଟଟା ଟିକେ କ୍ଲିୟର କରିଦେବେ। 3600 ଟଙ୍କା। 3600 ଟଙ୍କା। ଦେଖୁନ୍, ନାନୀଙ୍କର ସପରେ ତ ବହୁତ ସାରା ଶାଢ଼ୀ ଅଛେ, ଫେର୍ ବି ଆଜି ଆମେ କିଛି ସିଲେକ୍ଟେଡ କଲେକ୍ସନ ଦେଖାମୁ। ଦେଖୁନ୍, ପୁରା ଭଲସେ ଦେଖି ପାରୁଛନ୍, ଥାନ ଶାଢ଼ୀ ଏ, ପୁରା ଫାଇନ୍ ସୂତାରେ କଲେକ୍ସନ, ଆଉ ବହୁତ ଡିମାଣ୍ଡିଂ ଭେରାଇଟି ଏ। ଆପଣମାନେ ତ ସମସ୍ତେ ଜାନିଛନ୍, ଦାମ ବି କହବା କି ନାଇଁ ପଡ଼େ। ପୁରା ଭଲସେ ଦେଖୁନ୍, ଫଟୋ ରଖବେ, ଭୁଲବେ ନାଇଁ। ନେକ୍ସଟ କଲେକ୍ସନ ଦେଖାବେ। ଦେଖମା ଆଉ କେନ୍ତା କଲେକ୍ସନ ବାହାରିବା। 3300 ଟଙ୍କା। 3300 ଟଙ୍କା। ଯେନ୍ ମାନେ ଆମର ନୂଆ ୟୁଟ୍ୟୁବ୍ ଫ୍ୟାମିଲି ଅଛନ୍, ତାଙ୍କର୍ ଲାଗି ଇଟା ରେଟ୍‌ଟା କୁହାହେଲା। ବାକି ଯେନ୍ ମାନେ ପୁରୁଣା ଅଛନ୍, ସେମାନେ ତ ଜାନିଛନ୍, କହେବାକେ ନାଇଁ ପଡ଼େ। ନୂଆ କଲେକ୍ସନ। ଦେଖୁନ୍, କେନ୍ତା ପ୍ଲେନ୍ ଧଡ଼ିରେ ଫେରା ଡିଜାଇନ ପଡ଼ିଛେ। ଦିହି ସାରା ଦେଖୁନ୍, ଘର ଆଉ ଟେରାକୋଟା ଡିଜାଇନ ହେଇଛେ। ମୁହଁ ସାଇଡ୍ ଦେଖୁନ୍, ଆଁଚଲ ସାଇଡ୍, ଆର୍ ପୁରା ଦିହି ସାଇଡ୍ ଦେଖୁନ୍, ଇ ହିସାବେ ପୁରା କାମ ରହେବା। ଆର୍ ଆମର୍ ଲାଗି ରେଟ୍ ଲଗାବେ 3600 ଟଙ୍କା। ମାତ୍ର 3600 ଟଙ୍କା। ଦେଖୁନ୍, ଇଟା ବ୍ଲାଉଜ ପିସ୍ ବାଲା ବୋଧେ? ହଁ। ବ୍ଲାଉଜ ପିସ୍ ବାଲା ନା? ୱାଓ, ଛୁଇଁଲେ ଜଣା ପଡ଼ି ଯାଉଛେ ଶାଢ଼ୀର କ୍ୱାଲିଟି। ପୁରା ପାଲିଶ ଅଛେ ଆଉ ବୁନେଇ ବି ପୁରା ସଫା। 3900 ଟଙ୍କା। 3900 ଟଙ୍କା। ଠିକ୍। ଇଟା ଗୋଟେ ଦେଖମା କେନ୍ତା ଲାଗୁଛେ ଯେ। ଦେଖୁନ୍, ଆପଣମାନେ ଏନ୍ତା ଧଡ଼ି କଲେକ୍ସନ ଆନୁନ୍ ବୋଲି ବହୁତ ସାରା ଡିମାଣ୍ଡ କରୁଛନ୍। ଏଟା 2000। ମାତ୍ର 2000। ବଢ଼ିଆ, ହାତ ବୁନା ସମ୍ବଲପୁରୀ ଶାଢ଼ୀ ମାତ୍ର 2000 ଟଙ୍କାରେ। ଦେଖୁନ୍ ଇ ଶାଢ଼ୀ। 2500। 2500 ଟଙ୍କା। ବିହାଘରିଆ ଲାଗି ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍, ସବୁ ଆସିଯାଇଛେ ନୂଆ ବ୍ୟବହାର ଦେବାର୍ ଲାଗି। ଆର୍ ଦେଖୁନ୍, ଲାଇଟ୍ କଲର ଭେରାଇଟି, ୱାଓ! ଇ କଲେକ୍ସନ ତ ଯେନ୍ କିସମେ ହେଇଛେ, ନିଜେ ଘିନିକି ରଖି ପକାବେ, ବ୍ୟବହାର ଦେବାର୍ ଲାଗି ଲୁଭେଇ ଯିବେ। 2300। 2300 ଟଙ୍କା। ଦେଖୁନ୍, 2300 ଟଙ୍କାରେ ଆସୁଛେ। ତାର୍ ବାଦେ ଦେଖୁନ୍ ଭେରାଇଟି, ୱାଓ! 2500 ଟଙ୍କାରେ କଲେକ୍ସନ ଦେଖୁନ୍, ସପ୍ଟା ଶାଢ଼ୀ ମାତ୍ର 2500 ଟଙ୍କା। ଇଟା କାଣା ପାଟ ଆଏ? ନାଇଁ, କଟନ। ସୂତା ଆଏ? ଧଡ଼ି ସପ୍ଟା, ହଁ। ଆରେ ୱାହ, ଦେଖୁନ୍, ମିନି ବୁଟି ସମ୍ବଲପୁରୀ ଶାଢ଼ୀ, ଧଡ଼ି ସପ୍ଟା ସାଙ୍ଗେ ଆସୁଛେ, ଧଡ଼ିଟା ପାଟ ସୂତାରେ ୱାର୍କ ହେଇଛେ। ମାତ୍ର 2900। 2900। ଇତାର ଆଁଚଲ ଟିକେ ଦେଖିଦେବେ, ବହୁତ ଖାସ୍ କଲେକ୍ସନ ହେଇଛେ। ତାର ଆଁଚଲ ଦେଖିଦେମା। ଏ ଦେଖୁନ୍। ଆଁଚଲ ବି ବହୁତ ବଢ଼ିଆ। क्या बात है! ବମକେଇ ଷ୍ଟ୍ରିପ୍ ମଧ୍ୟେ ସମ୍ବଲପୁରୀ ବାନ୍ଧ ପଡ଼ିଛେ। ବଢ଼ିଆ ମସ୍ତ ଝାକାସ୍ କଲେକ୍ସନଟେ ଦେଖିଛନ୍। ତ ବ୍ଲାଉଜ ପିସ୍। ଇଥି ବ୍ଲାଉଜ ପିସ୍ ବି ରହୁଛେ? ବ୍ଲାଉଜ ପିସ୍‌ରେ ଇଏ ବି ୱାଓ, ସପ୍ଟା ଡିଜାଇନ। ପୁରା ମଲ୍ଟି କଲେକ୍ସନ ହେ। ମାତ୍ର 2900 ଟଙ୍କା। 2900, 2900 ଟଙ୍କା। ଯାହାକୁ ଭଲ୍ ଲାଗୁଛେ, ଜଲଦି ଜଲଦି ବୁକ୍ କରୁନ୍। ପୁରା ଫାଇନ୍ ସୂତାରେ କଲେକ୍ସନ ହେଇଛେ, ମାତ୍ର 2900 ଟଙ୍କା। ନେକ୍ସଟ ଭେରାଇଟି ଆମେ ଦେଖମା। ଦେଖୁନ୍, ଡବଲ କଲର, ଡବଲ ଡିଜାଇନରେ ସମ୍ବଲପୁରୀ ଶାଢ଼ୀ, ଆଉ ପୁରା ଡିଜାଇନ ଦେଖୁନ୍। ଇଟା କାଣା ଗୁଟେ ଚକ୍ରି ହେଇଛେ, ଇଟା କାଏ ଗଛଟେ ହେ, ଇଟା ଟେରାକୋଟା ହେ। ତ 3600 ଟଙ୍କାରେ ଇ ଶାଢ଼ୀଟା ଆସବା। ଆର୍ ଇ ଶାଢ଼ୀ ତ କାଣା କହେମି, ୱାର୍ଲଡ ଫେମସ୍ ହେଇଯାଇଛେ, ସମସ୍ତଙ୍କର ଡିମାଣ୍ଡିଂ କଲେକ୍ସନ। ଦେଖୁନ୍, ଇଟା ବି ପୁରା ଫାଇନ୍ ସୂତା ହେଇଛେ, ପୁରା ଶାଢ଼ୀର କାମ ଦେଖୁନ୍, ପୁରା ନୂଆ ହେ। ଇଟା କେତେ? 3700। 3700। ଡିଜାଇନ ଟିକେ ଚେଞ୍ଜ ହେଇଛେ। ତାର୍ ବାଦେ ଦେଖମା ଆର୍ ଗୁଟେ ଲାଇଟ୍ କଲର କଲେକ୍ସନ। ଆରେ ୱାହ, ମସ୍ତ କଲେକ୍ସନଟେ ଦେଖେଇଛନ୍ ନାନୀ ଘରେ। ଦେଖୁନ୍, ଆସୁନ୍ ସମସ୍ତେ ସମ୍ବଲପୁର ସମଲେଇ ମନ୍ଦିର ପାସ୍କେ ବିହାଘରିଆ ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି। ଆଉ ଆମେ ଦେଖୁଛୁ କାହ୍ନା ହ୍ୟାଣ୍ଡଲୁମ୍‌ରୁ କଲେକ୍ସନ ମାନେ। ଆର୍ ଇତାର ଆଁଚଲ ସାଇଡଟା ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧ ପଡ଼ିଛେ, ମସ୍ତ ଲାଗଲା। କେତେ କହୁଛନ୍ ଇଟା? 3000। 3000 ଟଙ୍କା। ଆର୍ ଦେଖମା, ଇଟା ଗୁଟେ ଦେଖୁନ୍। ତ ନାନୀ, କାଣା ଆଜି ଖାଲି ସାନ ଶାଢ଼ୀ ରହେବା କି ବଡ଼ ଶାଢ଼ୀ ବି ରହେବା? ବଡ଼ ଶାଢ଼ୀ ବି ଅଛେ। ଅଛେ ନାଇଁ କେଁ? ଏ ଦେଖୁନ୍, ଧଡ଼ି ବାଲା କାମ ଦେଖୁନ୍ କେନ୍ତା ରହୁଛେ, କାମ ଦେଖୁନ୍, ସପ୍ଟା ସପ୍ଟା ରହୁଛେ, ହାଫ୍ ହାଫ୍ ହିସାବେ କାମ ହେଇଛେ। ଫୁଲ୍ଲି ଲାଇଟ୍ କଲର କଲେକ୍ସନ ହେ। ଆଉ ଯେନ୍ କଲେକ୍ସନ ଭଲ୍ ଲାଗବା, ଫଟୋକେ ସ୍କ୍ରିନଶଟ ମାରବେ। 2500। ଆଉ ନାନୀକୁ ହ୍ୱାଟ୍ସଅପ୍ କରବେ, ନମ୍ବର ଦିଆ ହେଇଛେ। 2500 ଟଙ୍କା ମାତ୍ର ଇ ଶାଢ଼ୀର ଦାମ ଅଛେ। ତାର୍ ବାଦେ ଦେଖୁନ୍, ଆର୍ ଗୁଟେ ଇ ଶାଢ଼ୀକେ ଦେଖୁନ୍, ଥାନ ଶାଢ଼ୀ ଦେଖି ପାରୁଛନ୍, ପୁରାପୁରି ନୂଆ କଲେକ୍ସନଟେ ଦେଖିଛନ୍, ଥାନ ଶାଢ଼ୀ। ଆରେ ୱାହ, ସଲିଡ ବାନ୍ଧ ପଡ଼ିଛେ ଆଁଚଲରେ, ଆର୍ ବ୍ଲାଉଜ ପିସ୍ ଅଛେ। ତ ଫାଇନାଲ ପ୍ରାଇସ୍ କେତେ ରହେବା ଇଟା? 3100। 3100। ହଁ। 3100 ଇତାର ଦାମ ରହେବା। ତାର୍ ବାଦେ ଆମେ ଦେଖମା ଆର୍ ଗୁଟେ ଭେରାଇଟି। ଦେଖୁନ୍, ମେରୁନ୍ ବଡି ଆଉ ରେଡ୍ ବର୍ଡର, ରେଡ୍ ଆଁଚଲ ଆସବା। ଦେଖୁନ୍, ପୁରା ଭଲ୍ ଭାବେ। 3500 ଟଙ୍କା। ବଢ଼ିଆ, 3500। ଆରେ ୱାହ, ଦେଖୁନ୍, ଖାଲି ବାଛି ବାଛି ଖାସ୍ ଖାସ୍ କଲେକ୍ସନ ମାନେ ଦେଖଉଛନ୍। ମସ୍ତ ଲାଗଲା। ଦେଖୁନ୍, ପ୍ଲେନ୍ ଧଡ଼ି ଶାଢ଼ୀ, ଥାନ ଶାଢ଼ୀ, ପେପର ଡିଜାଇନରେ ମସ୍ତ ଲାଗୁଛେ। ମହଙ୍ଗା ଶାଢ଼ୀ ଡିଜାଇନରେ ଶାଢ଼ୀଟେ ହେଇଛେ। ଦେଖୁନ୍, ମହଙ୍ଗା ଶାଢ଼ୀ ଡିଜାଇନରେ ଶାଢ଼ୀଟେ ହେଇଛେ। 3300। 3300 ଟଙ୍କା। ଦେଖୁନ୍, 3300 ଟଙ୍କା। ଏ ଦେଖୁନ୍। ନୂଆ କଲର। ନୂଆ କଲରରେ ନାଇଁ କେଁ? ହଁ। ଆଚ୍ଛା, ଆଚ୍ଛା। ରାନୀ ପିଙ୍କ ସାଙ୍ଗେ ବେବି ପିଙ୍କ ନାଇଁ କେଁ? ହଁ। ଆଚ୍ଛା, ଆଚ୍ଛା। ଆଚ୍ଛା, କେତେ ତକ୍ ପଡ଼ବା ଇଟା? 3800। 3800 ଟଙ୍କା। ଇଟା ଆଞ୍ଚଲ। ଦେଖୁନ୍ ଆଞ୍ଚଲ। ତ ମୁଇଁ ଆପଣଙ୍କୁ କିଛି ଗୋଟେ ଜିନିଷ ଦେଖାବାକେ ଚାହେମି। ଦେଖୁନ୍, ଆପଣମାନେ ବହୁତ ସାରା ଡିମାଣ୍ଡ କରସନ୍ କି ବମକେଇ ଶାଢ଼ୀ ଆନୁନ୍, ବମକେଇ ଶାଢ଼ୀ କେନୁ ମିଲବା ବୋଲି କହେସନ୍। ଦେଖୁନ୍, ନାନୀକର୍ ନେ ବମକେଇ ଶାଢ଼ୀ ଅଛେ, କଲର କଲର, ଡିଜାଇନ ଡିଜାଇନର, ଆପଣମାନେ ଇ ସବୁ ନେଇ ପାରବେ। ନାନୀ, ଇଟା ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ହେ ନା? ପର ପିସ୍ କେତେ ରହେବା ଇଟା? 1500। 1500, 1500? ହଁ। ଆରେ ବାହ, ଦେଖୁନ୍, ତାର ବାଦେ ଯଦି ଆପଣମାନେ ପ୍ରିଣ୍ଟେଡ ଉପରେ ସାର୍ଟ ମାନେ ନେବେ, ତ ସାର୍ଟ ମାନେ ମିଲବା। ନିନି ଛୁଆମାନଙ୍କର ଲାଗି କୁର୍ତ୍ତି ମାନେ ଅଛେ ପ୍ରିଣ୍ଟେଡ? ହଁ। ଆଉ ବଡ଼ ଟୁକେଲ ମାନଙ୍କର ଲାଗି? ସବୁ। ସବୁ ଅଛେ ନାଇଁ? ଠିକ୍। ତ ଇତାର କେତେ ରେଞ୍ଜ କହିଲେ କି? ଇତାର ମାତ୍ର 3800 ଟଙ୍କା। 3800 ଟଙ୍କା। ତ ଆମର ସାଙ୍ଗେ ଯୁଡ଼ି ହେଇଥନ୍, ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଦେଖମା। ଆରେ ବାହ, ରାମା ଗ୍ରୀନ ବ୍ଲୁରେ କଲେକ୍ସନ ଦେଖୁନ୍, ପାନପତ୍ରୀ ସାଙ୍ଗେ ସପ୍ଟା କାମ ରହୁଛେ, ପୁରା ଭଲସେ ଦେଖୁନ୍, ଥାନ ଶାଢ଼ୀ ହେ। କେତେ ଲଗାବେ? 3200। 3200 ଟଙ୍କା। ଦେଖୁନ୍, ଇ ଭେରାଇଟି ପୁରା ଭଲସେ ଦେଖମା। ଆରେ ବାହ, ଝାକାସ କଲେକ୍ସନଟେ ଦେଖେଇଛନ୍, ମସ୍ତ କଲେକ୍ସନ। ଦେଖୁନ୍, ବଢ଼ିଆ ଲାଗୁଛେ, କାମ ବହୁତ ସୁନ୍ଦର ଭାବେ ହେଇଛେ। 3600। 3600 ଟଙ୍କା। ଦେଖମା ଆର୍ କେନ୍ତା କଲେକ୍ସନ ମାନେ ବାହାରିବା। ସବୁ ନୂଆ ନୂଆ ଭେରାଇଟି ଆମକୁ ଦେଖବାକେ ମିଲୁଛେ। ଦେଖୁନ୍ ଇ ଭେରାଇଟି, ବଟଲ ଗ୍ରୀନ, ବଢ଼ିଆ ଲାଗଲା। ଆଚ୍ଛା, ବାହ, ସପ୍ଟାର ବାନ୍ଧ ମାନେ ପଡ଼ିଛେ। କେତେ ରହେବା ଇଟା? 2600। 2600 କି 3600? 2600। ମାତ୍ର 2600? ଏଥିରେ ବ୍ଲାଉଜ ପିସ୍ ନାଇଁ ନା, ବ୍ଲାଉଜ ପିସ୍ ବାଲା ଟିକେ ଅଧିକା ରେଟ୍। ଆଚ୍ଛା, ବ୍ଲାଉଜ ପିସ୍ ଲାଗି ଆମକୁ କେନ୍ କେ ଯିବାକେ ପଡ଼ବା ଘିନବାର ଲାଗି? ନାଇଁ, ବ୍ଲାଉଜ ପିସ୍ ବାଲା ବି ତାର ଆଭେଲେବଲ ଅଛେ ମୋର୍ ପାଖେ। ଆଚ୍ଛା, ବ୍ଲାଉଜ ପିସ୍ ଇନେ ମିଲିଯିବା? ହଁ, ବ୍ଲାଉଜ ପିସ୍ ବି ଅଛେ, ଇ ଶାଢ଼ୀର ବ୍ଲାଉଜ ପିସ୍ ବାଲା ବି ଅଛେ। ଆଚ୍ଛା, ଆଚ୍ଛା। ଇହାଦେ ଆମେ ପୁରା ନୂଆ କଲେକ୍ସନ ଦେଖମା। ଇଟା, ଇ ଟିକେ ଭଲସେ ଦେଖେଇଦେବେ। ଦେଖୁନ୍, ପୁରାପୁରି ନୂଆ କଲେକ୍ସନ, ଆଉ ପୁରା ଫାଇନ୍ ସୂତାରେ ୱାର୍କ ହେଇଛେ। ଆପଣମାନେ ଆସୁନ୍, କ୍ୱାଲିଟି ଚେକ୍ କରିକିରି ଯାଉନ୍। ଆପଣମାନେ ଇନୁ ଖାଲି ହାତ ଫିରି ନାଇଁ ପାରନ୍। 3200। ମାତ୍ର 3200 ଟଙ୍କା। ଇଟା ଆପଣମାନେ କେହେନିନୁ ନାଇଁ ଦେଖିଥିବେ। ଓ ଭାଇ, ବ୍ୟୁଟିଫୁଲ କଲେକ୍ସନ ଦେଖୁନ୍, ଦୁଇ ଫୁଲିଆ ଧଡ଼ିର ବାନ୍ଧ ମଧ୍ୟେ ପଡ଼ିଛେ ସପ୍ଟା। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍, କିଛି ନା ହେଲେ ବି ମୁଇଁ ଯାହା ଭାବୁଛେ, ମୋର୍ ଅନ୍ତର ଆତ୍ମା କହୁଛେ 5000 ତକ୍ ଯିବା। ବାକି ନାନୀ କେତେ କହୁଛନ୍ ଆମେ ଜାନମା। 3800। ମାତ୍ର 3800। ଦେଖୁନ୍, ଏନ୍ତା କଲେକ୍ସନ ଗୁଟା ସମ୍ବଲପୁରରେ କେନ୍ସି ଠାନେ ଦେଖି ନାଇଁ ଥିବେ, ଇଟା ଫାର୍ଷ୍ଟ ଟାଇମ୍ ଦେଖବାକେ ମିଲୁଛେ। ଓ ଭାଇ, ଲୁକ୍ ସୋ ବ୍ୟୁଟିଫୁଲ, ଭଲସେ ଦେଖୁନ୍, ପୁରା ହାର୍ଟ ଟଚିଂ କଲେକ୍ସନ ହେଇଛେ, ପୁରା ହାର୍ଟ ଟଚିଂ କଲେକ୍ସନ। ଇଟା 4200। 4200 ଟଙ୍କା। ତ ଆଉ ଏନ୍ତେ କିଛି କମ୍ ଦାମର କଲେକ୍ସନ ଦେଖମା, ତାର ବାଦେ ଉଁଚା ଦାମର ଭେରାଇଟି ମାନେ ଦେଖମା। ଭାଇ, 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 ଭେରାଇଟି ଦେଖୁନ୍, ଭେରାଇଟି। 3000, 3000 ଟଙ୍କା ରହେବା। ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ। 3200। ମାତ୍ର 3200। 3200 ଟଙ୍କା। ଦେଖମା, ଇଟା ଗୁଟେ ଦେଖୁନ୍, ଏନ୍ତା ଧଡ଼ି ଆପଣଙ୍କୁ ଦରକାର ଥିଲା। 3800। ମାତ୍ର 3800 ଟଙ୍କା। ଦେଖଲେ, ଦେଖୁନ୍। ଥାନ ଡିଜାଇନ ଉପରେ ତାଜମହଲ ଡିଜାଇନ। ତାଜମହଲ ଡିଜାଇନ ଥାନ ଶାଢ଼ୀରେ। ଦେଖୁନ୍, ଥାନ ଶାଢ଼ୀରେ ତାଜମହଲ ଡିଜାଇନ। 3400। 3400 ଟଙ୍କା। ଦେଖୁନ୍, ୱାଓ। ସେ ଇଟା ଗୁଟେ ନୂଆ। ପ୍ଲେନ୍ ବଡି ରହୁଛେ ଥାନ ଶାଢ଼ୀ, ନାଇଁ କେଁ? ହଁ। ଆଚ୍ଛା, ଇଟା ରହେବା? 3200। 3200 ଟଙ୍କା। ଦେଖୁନ୍ ପୁରା ଶାଢ଼ୀର ଲୁକ୍, 3200 ରହେବା। ଇହାଦେ ଆମେ ଟିକେ ଉଁଚା ଦାମର କଲେକ୍ସନ ଦେଖମା, ଯେନ୍ଟା କି ଡବଲ ଧଡ଼ିରେ ଅଛେ। ଦେଖୁନ୍, ପୁରା ଅରିଜିନାଲ ସିଲ୍କ ସୂତାରେ ମାଛ ଡିଜାଇନ ହେଇଛେ। ତ ନାନୀ, ଏଥର ଆମକୁ ସେ ବୋନସ୍ ବାବଦରେ ବତୁନ୍, ସେଟା କାଣା ହେଇଛେ? 3000ର ସପିଂ କରଲେ ଆପଣଙ୍କୁ ଗୁଟେ ଗାମଛା ଫ୍ରି ମିଲବା। ଆଚ୍ଛା, ଯେନ୍ ମାନେ ଦୁକାନକେ ଆଇଲେ ମିଲବା କି ଅନଲାଇନ ଥି ମିଲବା? ଦୁକାନକେ ଆଇଲେ ବି, ଅନଲାଇନ ବି ସପିଂ କରଲେ ଆମେ। ଆଚ୍ଛା, ଟିକେ ଭଲସେ ବତଉନ୍, ଟିକେ କାଣା ବୋନସ୍ ମିଲବା, ଟିକେ ଭଲସେ ବତଉନ୍। 3000ର ସପିଂ କରଲେ ଅଲଗା ବୋନସ୍ ଅଛେ। ଆଚ୍ଛା। 5000ର ସପିଂ କରଲେ ଅଲଗା ବୋନସ୍ ଅଛେ। ଆଚ୍ଛା। 10,000ର କରଲେ ଅଲଗା ବୋନସ୍ ଅଛେ। ଆଚ୍ଛା। ଆଉ 50,000 ବିହା ଘରିଆ ମାନେ ଯେନ୍ଟା କରବେ, ସେମାନଙ୍କର ଲାଗି ଅଲଗା ବୋନସ୍। ଆଚ୍ଛା, ଆଚ୍ଛା, ମାନେ ଯେନ୍ ମାନେ ବି ଆସବେ, ତାହାକୁ ଆପଣ welcome bonus ଦେବେ। ଚାଲ, ତ ଡିଟେଲରେ ବୁଝବାର୍ ଲାଗି ନାନୀଙ୍କର ସାଙ୍ଗେ ଆପଣମାନେ କଲ୍‌ରେ ବୁଝି ନେବେ, ନାହେଲେ ସପ୍‌କେ ଆସି ନେବେ। ବଢ଼ିଆ ଅଫର୍ ରଖିଛନ୍, welcome bonus, ବହୁତ ବଢ଼ିଆ ଲାଗଲା। ତ ଅଧିକରୁ ଅଧିକ ମାତ୍ରାରେ ନାନୀଙ୍କର ସପ୍‌କେ ଭିଜିଟ୍ କରୁନ୍, ଦେଖୁନ୍ କଲେକ୍ସନ୍। ଇଟା କେତେ, ଛଟା ଧଡ଼ିରେ ହେଇଛେ ନାଇଁ? ଛଟା ଧଡ଼ି ଅଛେ, ପ୍ଲସ୍ ସପ୍ଟା ଅଛେ। କେତେରେ ଆଏବା ଇଟା? ଇଟା 8500। 8500 ଟଙ୍କା। ଠିକ୍। ନେକ୍ସଟ କଲେକ୍ସନ ଦେଖମା। ଆରେ ୱାହ, ଇ ଶାଢ଼ୀ ଅନେକ କଲରରେ ଦେଖବାକେ ମିଲିଛେ, ହେଲେ ଦେଖୁନ୍, ଇ ଶାଢ଼ୀ ଗୁଟେ ନୂଆ କଲରରେ ଦେଖବାକେ ମିଲୁଛେ। ପୁରା ଡିଜାଇନ ମାନେ ପୁରା ପୁରା ଦିହି ସାରା ମଜୁର, ମଜୁର, ମଜୁର। ପୁରା ଟିକେ ଆର୍ ଭାଗି ଖୁଲିଦେବେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ। ଇତାର ଆଁଚଲଟା ବି ଦେଖେଇଦେବେ ଟିକେ ଆମକୁ। ଟିକେ ମହଙ୍ଗା ଶାଢ଼ୀ ଏ ତ ଟିକେ ଭଲସେ ଦେଖମା। ପୁରା ଶାଢ଼ୀର ଲୁକ୍ କେନ୍ତା ଆସୁଛେ ଆମେ ଜାନମା। ଦେଖୁନ୍। ଆଚ୍ଛା, ଫାଇନାଲ କେତେ କହୁଛନ୍? ଏଟା 7200। 7200 ଟଙ୍କା। ବଢ଼ିଆ ମସ୍ତ କଲେକ୍ସନଟେ ଦେଖିଛନ୍। କଣ୍ଟିନ୍ୟୁ କରୁନ୍, ଆମକୁ ଦନାନ ଦନାନ କଲେକ୍ସନ ଦେଖାବେ। ଦେଖୁନ୍, ଡବଲ ଧଡ଼ି ଭେରାଇଟି ପୁରା ନୂଆ ଡିଜାଇନରେ ଆସିଯାଇଛେ। ତାର ବାଦେ ଆମେ ନେକ୍ସଟ କଲେକ୍ସନ ଦେଖମା। ଡବଲ ଧଡ଼ି ବହୁତ ଅଛେ, ଆପଣ ମାନେ ଆସୁନ୍, ଘରକେ ଭିଜିଟ କରୁନ୍। ସମସ୍ତକୁ ଦେଖା ହେବା। ଦେଖା ହେବା ନାଇଁ କେଁ? ଦେଖୁନ୍, ଫୁଲ ଡିଜାଇନ, ରୁଦ୍ରାକ୍ଷ ଡିଜାଇନରେ ସମ୍ବଲପୁରୀ ଶାଢ଼ୀ, ଛଟା ଧଡ଼ି ପଡ଼ିଛେ, ରାମା ଗ୍ରୀନ ଆଉ ବ୍ଲୁ କଲରରେ ଅଛେ। ଆଚ୍ଛା, ନେକ୍ସଟ ଦେଖମା, ଇଟା ଲାଇଟ କଲରରେ। ଦେଖୁନ୍, ଓ ହୋ ହୋ ହୋ, ଦେଖୁନ୍, ସୂତାରେ ଧଡ଼ି କାମ ଆଉ ମଝିରେ ଏନ୍ତା ଗୁଟେ ସପ୍ଟା ମିଲୁଛେ ବାନ୍ଧରେ, ଆଉ ପୁରା ବଡି ୱାର୍କ ଦେଖୁନ୍। କେତେ ଲଗାବି ଇଟା? 7200। 7200 ଟଙ୍କା। ବଢ଼ିଆ, ବଢ଼ିଆ। ଏ ଦେଖୁନ୍, 7200 ଟଙ୍କା ରହେବା। ତ ଆପଣମାନେ ସବୁ କଲେକ୍ସନ ଭଲ ଭାବେ ଦେଖିପାରୁଛନ୍। ଭିଡିଓକେ ଏଣ୍ଡ ତକ୍ ୱାଚ୍ କରୁନ୍, ଏନ୍ଜୟ କରୁନ୍, ଫ୍ୟାମିଲି ମେମ୍ବର ଭିଡିଓକେ ସେୟାର କରୁନ୍। ଦେଖୁନ୍, ଇ ଶାଢ଼ୀର କାମ କେନ୍ତା ହେଇଛେ, ପୁରା ଲକ୍ଜରୀ ଶାଢ଼ୀ ଲେଖେ ୱାର୍କ ହେଇଛେ। ତ ଇତାର କାମ ବି ଆମେ ଟିକେ ଭଲସେ ଦେଖିଦେମା। ଆଉ ଆମେ ଏମିତି ଆମେ ସବୁ କଲେକ୍ସନକେ ଦେଖମା। ନେକ୍ସଟ ଭେରାଇଟି ଦେଖୁନ୍, ଇଟା ଗୁଟେ ମେହେନ୍ଦି ଟାଇପର ଅଛେ, ବଟ୍ ଆପଣମାନେ ଧ୍ୟାନ ଦଉନ୍ ଶାଢ଼ୀର ଟେକ୍ସଚରକେ ଆଉ ଇତାର ସାଇନିଂ ଦେଖୁନ୍, ଟେକ୍ସଚର ଦେଖୁନ୍ ଆଉ କଲର ସାଇନିଂ ଦେଖୁନ୍। ୱାଓ, ଏତ୍କି ସଫା ୱାର୍କ ହେଇଛେ। ତ ଯାହାକୁ ବି କଲେକ୍ସନ ଭଲ୍ ଲାଗୁଛେ, ଜଲଦି ଜଲଦି ବୁକ୍ କରିନଉନ୍। ଇ କଲେକ୍ସନ ବହୁତ ବହୁତ ସ୍ପେଶାଲ ହେ, ବହୁତ ସ୍ପେଶାଲ କଲେକ୍ସନ ହେ। ଟିକେ ଇତାର କନଫର୍ମ କରିଦେବେ। 8700 ଟଙ୍କା। 8700 ଟଙ୍କା। ଦେଖୁନ୍, ଓ ଭାଇ, ଆର୍ ଗୁଟେ ଧୂଆଁଧାର କଲେକ୍ସନ ଦେଖୁନ୍। ଇଟା ସିଙ୍ଗଲ ଧଡ଼ିରେ ଅଛେ, ଦୁଇ ଫୁଲିଆ ଧଡ଼ି ବାନ୍ଧ ପଡ଼ିଛେ। ଇଟା କେତେ ରହେବା? 7600 ଟଙ୍କା। 7600 ଟଙ୍କା। ନେକ୍ସଟ ଦେଖୁନ୍, ଆରେ ରେ ରେ, ଦେଖୁନ୍, ମସ୍ତ ମସ୍ତ କଲେକ୍ସନ ଲାଷ୍ଟ ପଟିଆ ଦେଖବାକେ ମିଲୁଛେ, ମସ୍ତ ଲାଗଲା। ଇଟା କେତେ ପଡ଼ବା? 7200। 7200 ଟଙ୍କା। ଦେଖୁନ୍, ଆପଣଙ୍କୁ ହୋଲସେଲ ଦାମରେ ପ୍ରୋଭାଇଡ କରାହଉଛେ, ଚିପେଷ୍ଟ ପ୍ରାଇସରେ ପ୍ରୋଭାଇଡ କରାହଉଛେ। ଇ ରେଟରେ ଦୁସରା ଠାନେ ମିଲବାଟା ଇମ୍ପସିବଲ ହେ। ୱାଓ, ଧଡ଼ି ବାନ୍ଧରେ ସପ୍ଟା ଆଉ ଦିହିର ବାନ୍ଧରେ ରହୁଛେ ବୟତ। ଦେଖୁନ୍, 3D କାମ ସାଙ୍ଗେ ପୁରା ଇ ଶାଢ଼ୀ ଆପଣଙ୍କୁ ମିଲବା। ମସ୍ତ କଲେକ୍ସନ ହେଇଛେ। ଯାହାକୁ ବି ଭଲ୍ ଲାଗୁଛେ, ଇମିଡିଏଟ ବୁକ୍ କରୁନ୍। ଅର୍ଡର ପ୍ଲେସ୍ କରବାର୍ ଲାଗି ନମ୍ବର ଦିଆ ହେଇଛେ, ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର, ସେଥି ଡାଇରେକ୍ଟ ହ୍ୱାଟ୍ସଆପ୍ କରୁନ୍। ଆଚ୍ଛା, ଇଟା କେତେ ରହେବା? 7300। 7300। ଦେଖୁନ୍, ମେହେନ୍ଦି ବ୍ଲାକ୍ ଆଉ ସେଥି ଦିଆ ହେଇଛେ ୟେଲୋ ଆଣ୍ଡ ଗ୍ରେ କଲରର ଟଚ୍ ଅପ୍। ବହୁତ ସୁନ୍ଦର କାମ ହେଇଛେ, ମାନେ ଡିଜାଇନ ମାନେ ପୁରା ଗ୍ଲୋ ହଉଛେ। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। ତ ଯେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ, ଭୁଲବେ ନାଇଁ ଫଟୋ ନେବାଟା। ନାନୀ ଆପଣମାନଙ୍କୁ ଗୁଟେ ସ୍ପେଶାଲ କଲେକ୍ସନ ଦେଖାବାକେ ଚାହୁଁଛନ୍, ଯେନ୍ଟା କି ବହୁତ ହାୟର ଡିମାଣ୍ଡ ଅଛେ। ନାନୀ, ଆମର ଅଡିଏନ୍ସକୁ ଟିକେ ଭଲସେ ଦେଖେଇଦେବେ ଶାଢ଼ୀ। ଦେଖୁନ୍, ବହୁତ ହାୟର ଡିମାଣ୍ଡେଡ କଲେକ୍ସନ ହେ, ମାର୍କେଟରେ ଆଭେଲେବଲ ହେଇ ନାଇଁ ପାରବାର, କଷ୍ଟମର ମାନକୁ ମାନେ ଭଲସେ ପୁରେ ବି ନାଇଁ ହେବାର, ଏତ୍କି ଡିମାଣ୍ଡେଡ ଶାଢ଼ୀ ହେ। ଆଉ ଟିକେ ଭଲସେ ଦେଖେଇଦେବେ। ଦେଖୁନ୍, କେତେ ସୁନ୍ଦର ଲାଗୁଛି, ପୁରା ଭଲସେ ଦେଖୁନ୍। ଇତାର ଆଁଚଲଟା ବି ଦେଖିଦେମା। ଦେଖୁନ୍, ବହୁତ ଖାସ୍ କଲେକ୍ସନ ହେଇଛେ। ତ ନାନୀ, ଇତାର ରେଟ୍ କେତେ ରହେବା? 6800। 6800 ଟଙ୍କା। ତ ଭିଡିଓକେ ମୁଇଁ ଇନେ ଷ୍ଟପ୍ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡିଓ ବହୁତ ଭଲ୍ ଲାଗିଥିବା। ମତେ ଏଥର ବିଦା ଦଉନ୍। ଆପଣଙ୍କ ସହିତ ବହୁତ ଜଲ୍ଦି ଆଉ ଗୁଟେ ନୂଆ କଲେକ୍ସନ, ନୂଆ ଭିଡିଓରେ ଭେଟଘାଟ ହେବା। ନାନୀଙ୍କନୁ ବି ମୁଇଁ ବିଦା ନଉଛେଁ। ନାନୀ, ଜୁହାର।